ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫେର୍ ଗୁଟେ ନ୍ୟୁ ବ୍ଲଗ୍ ଭିଡ଼ିଓକେ। ତ ଆଜିର ଇ ଭିଡ଼ିଓଟା ଲେଟ୍‌ରେ ଯାଉଛେ। କାଲି ଯିବାର୍ କଥା, ଯାଇ ନାଇଁ ପାରଲା। କାଣା ଗୁଟେ କାମ୍ ଥିଲା ବୋଇଲେ ମୁଇଁ ଏଡ଼ିଟ୍ କରି ନାଇଁ ପାରଲିନ। ତ ଇଟା ପୁରା ଉଆଁସ୍ ଯେନ୍ ଛୁଆମାନେ ଯେନ୍ କାଞ୍ଚି କୁଡ଼ି ନାଇଁ ଖେଲସନ୍ କେଁ, ସେ ଦିନର୍ ଭିଡ଼ିଓ ଇଟା। ଆର୍ ଖାସ୍ କରିକିନି ଆମର୍ ଗୁଡଲିର୍ ପୁରା ଭିଡ଼ିଓ ଆଜିକା। ଟିକେ ବି କାହାରିଟା ନାଇଁନ କି କିଛି ରେସିପି ଫେସିପି ହେନ୍ତା କିଛି ନାଇଁନ। ଇ ମୁଡ଼ୁ ସେ ମୁଡ଼ୁ ତକ୍ ପୁରା ଗୁଡଲିର୍ ଭିଡ଼ିଓ। ନନି, ତୋର ଲିପଷ୍ଟିକ୍ ଯେ? ତ ଏଟା ତାର୍ ସଜ ହଉଛେ। ଲିପଷ୍ଟିକ୍ ଆଜି ମାଖଲୁ? ତାର୍ ସବୁ ଆନିଦେବି କାଁ? ଲଗା ପଗା ସଲାନ। ଆନମି? ଆଉ ଏଟା ପାଉଡର ପୁଛିବ। ସଜ। ଟିକାର ପାଉଡର ପୁଛିବ। ଟିକା ଟିକି ପାଉଡର ପୁଡା ସବୁ ମାଖି ସାରିଛେ। ଆଉ ଏଟା ଟାଇମ୍ କେତେ ବଜେ ହଉଛି? 1:30 ବଜେ ଆଡ଼େ ହଉଛି। ତାର୍ ସଜ କରୁନ୍ କରୁନ୍ 2 ବାଜଲା, 2 ବଜେରୁ ହଁ, ପୁଛିବ, ପୁଛିବ। 3, 3:30 ବଜେ ତକ୍ ହେନ୍ତା ଖେଲସନ୍ ଛୁଆ ଲୋକ୍, ଆର୍ ବେଶୀ ବେଲ୍ ତକ୍ ପୁଛେନି, ପୁଛେନି, ପୁଛି ନେମି ଆଜି ର, ମୁଁ ବିନି ପୁଛି ଦେବା। ଇ ବର୍ଷ ଏଟା ପହେଲା ଯାଉଛି ଖେଲି ଟିକେ। ତ ଚାଲୁନ୍, ଆଗକେ ଆଗକେ ମୋର୍ ସାଙ୍ଗେ ଯୋଡ଼ି ହେଇକି ଥାଉନ୍, ଆର୍ ମୁଇଁ ଆପଣମାନଙ୍କୁ ସାଙ୍ଗେ ସବୁ ସେୟାର କରୁଛେଁ, କେନ୍ତା କେନ୍ତା କରୁଛି ଯେ ଗୁଡଲୁକେ ଆମର୍। ଇଟା ତାର୍ ଲିପଷ୍ଟିକ୍ ନାଇଁ ଥାଇ ବୋଇଲେ ଲିପଷ୍ଟିକ୍ ଲଗେଇଦେନି। ତ ଇଟା ସମସ୍ତଙ୍କୁ ଦେଖଉଛେ କିନ୍ଦ୍ରି କିନ୍ଦ୍ରି। ଲିପଷ୍ଟିକ୍ ମତେ ନାଇଁ ମଖାଲୁ ବେଲା ବୋଇଲେ ମଖେଇଦେଲି ଯେ କିନ୍ଦ୍ରୁଛେ ସବୁଆଡ଼େ। କିଏ ହେଲା? କିଏ? ସବୁ ତାର୍ ରେଡ଼ି କରି ଥୁଆ ହେଇଛେ, ଲଡୁ, ତାପରେ ତାର୍ ଚୁହ୍ଲା, ଆଉ ଏଇଟା ଚନା, ଏଇଟା ଫୁଲ୍ ଦିଆ ହେଇଛେ, ଯେନ୍ ହାତୀ ମାନେ ଗଲା। ମୋ ଝିଅ, କାହିଁ ଯିବୁ? କାଞ୍ଚିକୁଲି ଖେଲି? କାନା କାନା ଧରିଛୁ? ଇତା କାନା କାନା ଧରିଛୁ? ଇତା କାନା, ଇତା କାନା? ଫୁଲ। ଇତା କାନା? ଲିଆ। ଆଉ ଇତା କାନା? ଆଉ ଇତା କାନା? କାନା ଇତା? ଲୁଲୁ। ଆଲୁ ତ ଧୂପକାଠି କାଇଛେ? ଧୂପକାଠି? ମୁଇଁ ନା ଆନି। ଆନି ଦଉଛେଁ। ତୋର ଲିପଷ୍ଟିକ୍ ଦେଖ। ଆନେ। ନୂଆ ସାର୍ଟ। ଆଉ ଅଲତା ଦେଖୁ, ଅଲତା। କେନ ମାଖଲୁ? ୟେସ୍। ଆଉ ଚୁଟି ଦେଖୁ। ୟେସ୍। ର, ମୁଇଁ ଧୂପକାଠି ଆନି ଦଉଛେଁ। ଜୋଜୋ ତାଇ ବନେଇଛେ, ଜୋଜୋ ବନେଇଛେ। ହଁ। ବାନ୍ଧ ଦୌଡ଼ାମା ପୁରା କୁକୁଡ଼ାକେ ବାନ୍ଧ।